ହ୍ୟାଲୋ ଗାଇସ୍, ଜୁହାର ଜୟ ମା ସମଲେଇ। ତ ମୁଇଁ ଏନେ ଯାଉଛେଁ ବରପାଲି କ୍ରସ୍ ଦି। ତ ଇହାଦେ ଦେଖ, ଇଟା କାଣା କଲସ୍ ଯାତ୍ରା କରୁଛନ୍ ବୋଲେ କଲସ୍ ବୁଡ଼େଇ ଯାଉଛନ୍ ବୋଲ ତ। ତାପରେ ମୁଇଁ ପଲେଇ ଆଇଲି ଘରକେ, ଆଉ ଇଟା ଗୁହାଲଟା ଆମ ସିଆଡ଼େ ଇନୁ ବନାବାର ଅଛି। ତ ସେଥିର୍ ଲାଗି ଗୁହାଲ ସବୁ ଇଟା ଖୋଲା ଖୋଲି କରୁଛନ୍, ଆଡ଼ଭେଷ୍ଟର ସିଆଡ଼େ ଡଗାବାର ଅଛି। ଆଉ ଇହାଦେ ଛଡ଼ ମୁଡୁଛନ୍, ରିଙ୍ଗ ମୁଡୁଛନ୍ ବୋଲ ତ, ଛଡ଼ ମୁଡ଼ିକି ରିଙ୍ଗ ବନଉଛନ୍। ଏତେ ମୁଡ଼ିକିରି ଗଦାଲେନ। ଏନୁ କୁଡ଼ା କୁଡ଼ି ବି ପଡ଼ବା, ବେଲେ କୁଡୁଛୁଁ ଇଟା। ଇଆଡ଼େ ଗୁହାଲ ଡଗେଇ ଦେଲୁ, ଦେଖ, ଇଆଡ଼ଟା ସିଆଡ଼କେ ଗାଏ ରହେବେ ସିଆଡ଼େ। ଆଉ ଇଟା ଚାଲିଛେ ଏନ୍ତା କୁଡ଼ା କୁଡ଼ି, ଇଟା କୁଡ଼ିକିରି ପ୍ଲେଟ୍ ବସେ। ତ ଇହାଦେ ମୁଇଁ ମେସୋରେ ପାର୍ସଲଟେ ମଗେଇଥିଲି। ପାର୍ସଲ ବେଲେ କାଣା କି ଇଟା ସେ ସେଲ୍ଫି ଷ୍ଟିକ୍, ଟ୍ରାଇପୋଡ୍ ସେଲ୍ଫି ଷ୍ଟିକ୍ ମଗେଇଥିଲି, ତ ସେଟା ଆଏବା, ଯାଉଛେ ନେଇ ଇହାଦେ। ଫୋନ୍ କରିଥିଲି ଆଇଲିନ ବୋଲିକିରି, ବୋଇଲେ ଯାଉଛେଁ ଇଟା। ଏଇଟା ବେଡ଼ିଂ ବସ୍ତାରେ ଆନୁଛ, ବେଗ୍ ନାଇଁ ଦେଖେ? ବେଗ୍, ବେଗ୍ ପର୍ସନାଲ୍ କେତେ ବୁଲାବ? ଇଟା କାଣା ହୋ? ଇଟା ମଶାରୀ ଦେନେ ହୋ ଛୁଆମାନଙ୍କର। ହଁ, ହଁ। କାଣା ସୁଟିଂ କରୁଛ? ସପୋର୍ଟ କର ମୋର୍ ଭାଇକେ। ସପୋର୍ଟ କର ମୋର୍ ଭାଇକେ। ଇହାଦେ ସେ ବସ୍ତା ତ ସବୁ ପାର୍ସଲ ଯେନ୍ ଆନିଥିଲେ, ଆନି ଖୋଜବି। କେନ୍ ଆସଲା ରେ? କେନ୍ ଆସଲା କି? ଗୁରୁଦେବ ପରଟିଆ। ବନେ ଘାଏ ଖୋଜଲା ପରେ ପାଇଲେ। ଦେଖ, ଛୋଟ୍ଟା କିନି, ହେଥିର୍ ବହୁତ ତଲେ ରହିଯାଇଥିଲା। ତ ଇହାଦେ ପାଇଲେ, ଆଉ ସେ କାଣା କାଣା କରୁଛନ୍ ଇଟା, ସ୍କାନ୍ କରିକିରି। କାମ୍ ନାଇଁ ସାରନ୍ ଆର୍ ପଇସା ବି ନାଇଁ ନ, ଆର୍ ମୋର୍ କକା ହରବରେଇ ଗଲାନ ଖୁଲବାର୍ ଲାଗି। ଇଟା ଦେଖ, ଅନବକ୍ସିଂ କରୁଛି। ଫଟାଫଟ ଜଲ୍ଦି ଅନବକ୍ସିଂ କରିନୁ, ତାର୍ ପରେ ଦେଖମା କେନ୍ତା ଅଛେ, ଭଲ୍ ଅଛେ କି ନାଇଁ। ନି ଖରାପ୍ ବିଲ୍ ଥିସି କିନି, ଗୁଟେ ଗୁଟେ ଲାଇଟ୍ ନାଇଁ ଜଲେ, କେନ୍ଟା ଭାଙ୍ଗି ଯାଇଥିସି, ତ ଚେକ୍ ବିଲ୍ କରିନେମା ସବୁ। ଠିକ୍ ଅଛେ, ଜଲୁଛେ ଠିକ୍ ଲାଇଟ୍ ଫାଇଟ୍ ବି। ତ ଘରକେ ନେଲେ ତ ପୁରା ଠିକ୍ ସେ ରିଭ୍ୟୁ ଦେମା ଗୁଟେ। ତ ଇହାନି ମୁଇଁ ଯାଉଛେଁ ଏଟା ଧରିକିରି ଘରକେ। କେତେ ସେଫ୍ଟିରେ ପୁରା ଜୁଗୁରା କରି ଦେଇଛନ୍ ଦେଖ। ଇଟା ସେ ଏନ୍ତା, ଇଟା ଗଦି ଲେଖେନ୍ ଏ ବୋଲ ତ, ଗଦି ପୁରା ନାଇଁ ସେ ଗଦି ଲେଖେନ୍ ଏ। ଅନବକ୍ସିଂ ସବୁ କରିନେଇଥିନୁ, ତ ଇହାଦେ ଖାଲି ସୋ ସଜ୍ କେ ଫେର୍ ଏଟା ଘୁରେଇକିରି ଆନି ପକେଇଥିଲି ଦେଖାବାର୍ ଲାଗି। ଇଟା ଏନ୍ତା କିଛି ଅଛେ, ଭଲ୍ ଅଛେ। ଆଉ ଇଟା ଚାର୍ଜିଂ କେବୁଲ୍, ଲାଇଟ୍ ଆଉ ଚାର୍ଜ ବୋଲ ତ, ଲାଇଟ୍ ଚାର୍ଜ ହେବା। ଏନେ ଦେଖ, ଇଟା ପିନ୍ ବାଲା ଲାଗିଛେ। ଆଉ ଇଟା ସେ ମ୍ୟାନୁଆଲ୍ ଗାଇଡ୍ସ। କାଣା କାଣା ଟିକେ ଦେଖିଦେବାର କଥା, ଲେକିନ୍ ଦେଖିଦେଉଛେଁ ମୁଇଁ ବି। ଦେଖ, ଇଟା କାଣା କାଣା, କେନ୍ତା କେନ୍ତା ହେସି, କାଣା କାଣା। ପଢ଼ାପୁଢ଼ି ନା, ଖାଲି ଦେଖବାର ଫିକ କଲେ କଲେ। ଆରେ ଇଟା ବି ଠିକ୍ ସେ ଟିକେ ଚେକ୍ କରିଦଉଁ ରିମୋଟ୍। ମୁଇଁ ଇଟା ମୋବାଇଲରେ କନେକ୍ଟ କରିନେଇଛେଁ ବୋଲ ତ। ତାପରେ ଚେକ୍ କରିନେ, ରିମୋଟ୍ ବି ଠିକ୍ ଥିଲା। ଇହାଦେ ଦେଖ କେତେ ବଡ଼ ହେବା ଯେ ଇଟା। ଠିକ୍ ହେ, ଲେକିନ୍ ଫୋଲ୍ଡିଂ ହିସାବେ ପୁରା ରହିଯାସି, ଛୋଟ୍ନୁ ପୁରା କେଡ଼େ ବଡ଼ ହେଇଯାସି। ଝ ବଡ଼ ବି ନାଇଁ ହୋ, ଦେଖ। ବଡ଼ ବେଲେ ବି ହେତେ ବଡ଼ ନାଇଁ ଥାଏ ହୋ, ଅଡ଼ା ଏତେ ବଡ଼ ବାହାରବା କେଁ, ହେତେ ନାଇଁ। କିଏ ମିନିମମ୍ କେତେ ଫୁଟ୍ ଇଟା, 3 ଫୁଟ୍ କି 3.5 ଫୁଟ୍ ବାଗି ରହୁଛି। ଦେଖ, ଭଲ୍ ଅଛେ ନା? ଆଉ ଇଟା ତାର୍ ରିମୋଟ୍। ବ୍ୟାଟେରୀଟେ ଲାଗ୍ସି, ସେଟା ବ୍ୟାଟେରୀ ସରିଗଲେ ଗଲା ଚାର୍ଜ, ଆଉ ବସାଲେ ବି ନା। ରିମୋଟ୍ ବି ଠିକ୍ କାମ୍ ଦଉଛେ। ଇହାନେ ଲାଇଟ୍ ଚେକ୍ କରିଛେଁ ବୋଲେ ତ ଲାଇଟ୍ ଜଲୁଛେ କି ନି ବୋଲିକିରି। ହେତେବେଲେ ଜଲୁଥିଲା, ଇହାଦେ କେନ୍ତା ଜଲୁଛେ କି ଦେଖିଦଉଁ। ଦେଖ। ଆଉ ଇ ସେଲ୍ଫି ଷ୍ଟିକ୍ ମୁଇଁ ମାତ୍ର 215ରେ ମଗେଇଛେଁ। ତୁମକୁ ବିଶ୍ୱାସ ନାଇଁ ଲାଗୁଥିବା, 215ରେ ଏନ୍ତା ଭଲ୍ଟା ଲାଇଟ୍ ଫାଇଟ୍ ଲାଗ୍ଲାଟା। ଆଉ ଦେଖ, ମୁଇଁ ଇଟା ମେସୋରେ ପୁରା ତୁମକୁ ଚେକ୍ କରି ଦଉଛେଁ। ଦେଖ, ଇଟା 215ରେ। ତ ଇଟା କାଣା କାଣା ଫିଟିଂ ହେଇପାରବା, କେନ୍ତା ରିମୋଟ୍ ଫିମୋଟ୍ ସବୁ ଦେଇଥିଲା ଏନ୍ତା ବୋଲେ ତ। ଆଉ କ୍ୟାମେରା ବି ଫିଟିଂ ହେବା ବୋଲିକିରି। ଫିଟିଂ ଲାଗ୍ବା, ଫିଟିଂ ଲାଗ୍ବା, ଫିଟିଂ। ଦେଖ, ଇଟା କାଣା 215ରେ ପୁରାପୁରି 200। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିନେବ। ଆଉ ମୁଇଁ ଏନ୍ତା ଆନୁଥିମି ଏନ୍ତା ଲମ୍ବା ଚଉଡ଼ା ଭିଡ଼ିଓ ଗୁଟେ ଗୁଟେ।